ହ୍ୟାଲୋ ଗାଏସ୍, ସମସ୍ତଙ୍କୁ ଜୁହାର। ମୁଇଁ ଆପଣମାନଙ୍କର ଯୁଗେଶ୍ୱର ଶିକା। ତ ଆଜିର୍ ଭିଡ଼ିଓ କାଁ ଥିଲା ତ ଥମ୍ବନେଲ୍ ଦେଖିକରି ଜାନି ଯାଇଥିବେ। ତ ଯେନ୍ଟା କି ୟୁଟ୍ୟୁବ୍ରୁ ପଇସା କମାବାର ଜରିଆ ଯେନ୍ଟା ଗୁଗୁଲ୍ ଆଡସେନ୍ସ ପିନ୍ ଆସି ପହେଲା, ତ ଆଡ୍ରେସ୍ ଭେରିଫିକେସନ୍ ଲାଗି ସେ ଜିନିଷ୍ ଫାଇନାଲି ଆଜି ଆସିଯାଇଛେ। ଆଉ ଏଥିର୍ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଏଥିର୍ ଲାଗି ଯେ ଆପଣମାନଙ୍କର ପ୍ୟାର, ଆପଣମାନଙ୍କର ଭଲ ପାଇବା ଲାଗି ଏକା ଆଜି ଇ ଜିନିଷଟା ଆସିଯାଇଛେ ମୋର୍ ପାଖକେ। ଆଉ ଆଗକେ ବି ପେମେଣ୍ଟ ବି ଆସବା ବୋଲିକରି ଆଶା କରୁଛେଁ। ଆଉ ଆଶା କରୁଛେଁ କି ଆପଣମାନେ ଏନ୍ତା ସବୁବେଲେ ସପୋର୍ଟ କରୁଥିବେ। ଆଉ ଦେଖୁନ୍ କେନ୍ତା ହିସାବେ ଇଟା ଆଏସି। ଇଟା ଲେଖା ହେଇଛେ, ମୋର୍ ଆଡ୍ରେସ୍ ସବୁ କିଛି ଲେଖା ହେଇଛେ, ମୋର୍ ନାଁ, ଗାଁ, ଆଡ୍ରେସ୍। ଆଉ ଇଆଡ଼େ ଦେଖୁନ୍, ଇଟା ଗୁଗୁଲ୍ ଆଡସେନ୍ସ ଲେଖା ହେଇଛେ। ତ ଭିତରେ ଛଅଟା ୟା କେତେଟା ଗୁଟେ ପିନ୍ ଥିସି, ମୁଇଁ ତ ନାଇଁ ଜାନି। ତ ଆପଣଙ୍କର ସାମ୍ନାରେ ମୁଇଁ ଇଟା ରିଭ୍ୟୁ କରବାକେ ଯାଉଛେଁ। ତ ଚାଲୁନ୍, ମୁଇଁ ଆପଣମାନଙ୍କର ସାମ୍ନାରେ ଇ ଆଡସେନ୍ସ ପିନ୍ କେ ରିଭ୍ୟୁ କରମି, କେନ୍ତା ଥିସି ଭିତରେ ଦେଖିବେ। ତ ଇଟା ଦେଖୁନ୍, ଫାଡୁଛେଁ ମୁଇଁ। ଏଟା ଦୁଇ ସାଇଡ୍ରୁ ଫଡ଼ା ପଡ଼ବା ବୋଧେ। ତ ଦେଖୁନ୍ ଆଜ୍ଞା, ଇଟା ଏନ୍ତା ଅଛେ ଭିତରେ, ଆଉ ଇଟା ପିନ୍ ଅଛେ। ଇଟା ତ ପ୍ରାଇଭେଟ୍ ରଖାଯିବା, ଆକ୍ଚୁଆଲିରେ ଦେଖାଯାଏସି କି ନି ଯେ ନି ଜାନି, ସେଥିର୍ଲାଗି ମୁଇଁ ପ୍ରାଇଭେଟ୍ ରଖିଦେଇଛେଁ। ଆଉ ଇଟା ଗୁଗୁଲ୍ର ଆଡସେନ୍ସର ନିୟମ କାନୁନ କାଣା କାଣା ଇଟା ଲେଖା ହେଇଛେ। ତ ଏନ୍ତା ଏକା ଆଏସି ଗୁଗୁଲ୍ ଆଡସେନ୍ସ ପିନ୍। ତ ଭିଡ଼ିଓ ଯଦି ଭଲ୍ ଲାଗଲା ଆପଣମାନଙ୍କୁ, ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଥରେ ସମସ୍ତଙ୍କୁ କହୁଛେଁ କି ଆପଣମାନଙ୍କର ଭଲ୍ ପାଇବାର୍ ଲାଗି ଏକା ଆଜି ଇ ଜିନିଷ୍ ଆସିପାରିଛେ ମୋର୍ ପାଖକେ। ତ ଆଶା କରୁଛେଁ କି ଆଗକେ ବି ଏନ୍ତା ଭଲ୍ ପାଇବାର୍ ଦଉଥିବେ।